ଇ ଟାଇପର ମାଂସ ଖାଇବାର୍ ଲାଗି ହେଲେ ଆମକେ କାଣା କରବା ପଡ଼ବା? ଇଟା ହେଲା ଛେଲି ମୁଡ୍ ମାଂସଟା। ଆର୍ ଇ ଟାଇପର ମାଂସ ଆପଣମାନେ ଦେଖିଦିଅନ୍, ଇ ଟାଇପର ମାଂସ କାଣା କରବା ପଡ଼ବା ଜାନିଛନ୍? ଫାର୍ଷ୍ଟରେ ଗୋଟେ 1.5 କିଲୋର ମାଂସ ଛେଲି ମୁଡ୍ଟା କାଟବାକେ ପଡ଼ବା। ତାର୍ ସାଙ୍ଗେ ସେ ଗୋଟେ ପାଞ୍ଚରୁ ଛଅଟା ପିଆଜ, ବଡ଼ ବଡ଼ ପିଆଜ, ଟମାଟର ଗୋଟେ, ଧନିଆ ପତର, ଇ ସବୁ ଜିନିଷ ଫାର୍ଷ୍ଟରେ ଆମକେ ନେଇକି କଲେକ୍ଟ କରବାକେ ପଡ଼ବା, କାଟି କରି ରଖବାକେ ପଡ଼ବା ଫାର୍ଷ୍ଟ। ତାପରେ ଜିରା, ଧନିଆ, ପୋସ୍ତକ, ଗରମ ମସଲା, ଯେତେ ଆଇଟମ୍ ଅଛେ ନେଇସିକି ସବୁ ଆଇଟମ୍ ଟିକେ ଟିକେ କରି କରି ଗ୍ରାଇଣ୍ଡର କରିଦେବାକେ ପଡ଼ବା। ଗ୍ରାଇଣ୍ଡର କରି ସାରଲା ପରେ ନେଇସିକି ପୁରା ଫିନିସିଂ ହେଇକରି ଗ୍ରାଇଣ୍ଡର କରିଦେବେ। ଅଦା ଲସୁନ ନେଇସିକି ଅଦା ଲସୁନ ଟିକେ ଟିକେ କରିଦେଇଥିବେ, କାଏଁଯେ 1.5 କିଲୋ ହିସାବରେ ସେ ହିସାବରେ ରଖବେ। ଆର୍ ସେନେ ଆଡ୍ କରବେ କାଶ୍ମୀରୀ ପାଉଡରଟା, କାଏଁଯେ କି ଟିକେ କଲର ଆସବା, ସେ କଲର ଆସବା ଲାଗି କାଶ୍ମୀରୀ ପାଉଡରଟା ଟିକେ ଆଡ୍ କରବେ। ପାନିରେ ପକେଇ ଦେଇକରି ତାକେ ପେଷ୍ଟ ବନେଇ କରି ଗୋଟେ ଅଧା ଘଣ୍ଟା କି 15 ମିନିଟ୍ ଲାଗି ଆପଣମାନେ ରଖିଦେବେ। ଆର୍ ଚୁଲିରେ ରୋଷେଇ ହଉଛେ ଏଇ ଜିନିଷଟା, ତ ସେଥିର୍ ଲାଗି ନେଇସିକି ଚୁଲିରେ ରୋଷେଇ କରବା ଲାଗି ଫାର୍ଷ୍ଟରେ ନିଆଁ ଜଲାବାକେ ପଡ଼ସି। ଚୁଲିଟା ବାହାରେ ହିଁ ସବୁ ରୋଷେଇ କରବେ, କାଏଁଯେ କି ଘର ଭିତରେ ହେଲେ ଧୂଆଁ ଧୂଆଁ ହେଇଯିବା, ସବୁ ଯାକ କଳା କଳା ହେଇଯିବା। ତ ନେଇସିକି ବାହାରେ ଏକା ରୋଷେଇ କର୍ମା। ତ ସେନର୍ ଲାଗି ନେଇସିକି ଆପଣମାନକେ ମୁଇଁ ଦେଖଉଛେ କେନ୍ତି କାଣା କରବାଟା, ଆର୍ ଆପଣମାନେ ସ୍କିପ୍ ନାଇଁ କରନ୍ ପ୍ଲିଜ୍, ଦେଖନ୍ ଆଗରୁ, ବହୁତ ବଢ଼ିଆ ଅଛେ ଭିଡିଓଟା। ଆର୍ ଛେଲି ମୁଡ୍ କେନ୍ତି ମାଟି ହାଣ୍ଡିରେ ରୋଷେଇ ହଉଛେ ଦେଖେ ସେଇ ଜିନିଷଟା। ତ ଫାର୍ଷ୍ଟରେ ନେଇସିକି ଶ୍ରୀନୁ ବି ମୋର୍ ପାଖେ ଟିକେ ହେଲ୍ପ କରିଦଉଛେ ମୋକେ ଶ୍ରୀନୁଟା। ତ ଫାର୍ଷ୍ଟରେ ନିଆଁ ଲଗେଇଦେଲୁ ଆମେ, ଆର୍ ମାଟି ହାଣ୍ଡିରେ ନେଇସିକି ଗରମ ହେଇ ସାରଲା ପରେ ସୋରିଷ ତେଲଟା ପକେଇଦେଲୁ ଆମେ। ଆର୍ ସୋରିଷ ତେଲଟା ପକେଇ ସାରଲା ପରେ ନେଇସିକି ଜିରା, ସୋଫ ଟିକେ ଆଉ ତେଜ ପତର ତାର ଫୁଟଣ ଲାଗି ପକା ହେଲା। ଆଉ ଟିକେ ଫ୍ରାଏ କରାହେଲା, ଗରମ ହେଇଗଲା। ତ କଞ୍ଚା ମିର୍ଚା ନାଇଁ ଥାଇ ବୋଲିକରି ଗଛରୁ ଏକା ପତର ତିନିଟା ତୁଲା ହେଲା କଞ୍ଚା ମିର୍ଚାଟା, ଆର୍ ପକା ହେଲା ମିର୍ଚା ବି। ଟିକେ ରାଗ ନାଇଁ ହେଲେ ବି ଟିକେ ମଜା ନାଇଁ ଲାଗେ, ଟିକେ ଟିକେ ରାଗ କରିଦେମା। ଆର୍ ତାପରେ ଯେନ୍ଟା କି ଆମେ ଆଗରୁ କାଟି କରି ରଖିଥିଲୁ ପିଆଜ, ଧନିଆ ପତର, ଟମାଟର, ତ ପିଆଜ ଫାର୍ଷ୍ଟରେ ଆମେ ପକେଇଦେଲୁ ସବୁ ଯାକକେ। ଆର୍ ପିଆଜକେ ନେଇସିକି ମେରୁନ୍ କଲର ହେବା ପର୍ଯ୍ୟନ୍ତ ସେଟାକେ ଫ୍ରାଏ କରବାକେ ପଡ଼ବା। ପିଆଜକେ ମେରୁନ୍ କଲର ହେବା ପର୍ଯ୍ୟନ୍ତ ଫ୍ରାଏ କରବାକେ ପଡ଼ବା। ଆଉ ବହୁତ ବଢ଼ିଆ ଲାଗ୍ସି, କାଏଁଯେ କି ବାହାରେ ଭୋଜି କଲା ପରା ଲାଗ୍ସି। ତ ଲୁନ୍ ଟିକେ ଆଡ୍ କରିଦେବେ, ଯେନ୍ଟା କି ମସଲା ପିଆଜ ଜଲ୍ଦି ଜଲ୍ଦି ଟିକେ ଭେଦବା, ସିଝବା ଟିକେ, ଆର୍ ମସଲାରେ ବି ନେଇସିକି ଲୁନ୍ ଯିବା। ତ ମସଲା ମୁଇଁ ଏବେ ପକେଇବି। ତ ଆମେ ଅଦା ଲସୁନ ପେଷ୍ଟ ଆଡ୍ ନାଇଁ କରିଥାଇ, ଅଦା ଲସୁନ ପେଷ୍ଟକେ ସେନେ ମସଲାନେ ଆମେ ଆଡ୍ କରିଦଉଛୁ। ମସଲା ତ ଆମେ ଆଗରୁ ବନେଇଥିଲୁ ନା, ତ ମସଲାରେ ନେଇସିକି ଅଦା ଲସୁନ ପେଷ୍ଟଟା ଆଡ୍ କରିଦଉଛୁ। ଆଡ୍ କରି ସାରଲା ପରେ ନେଇସିକି ସେ ଜିନିଷଟାକେ ଏବେ ପିଆଜ ଯେନ୍ତି ଗରମ ହେଇଯିବା ନେଇସିକି ପୁରା ମେରୁନ୍ କଲର ହେଇଯିବା, ଆମେ ଅଦା ଲସୁନ ପେଷ୍ଟଟା ଯେନ୍ଟା କି ଆର୍ ମସଲା ପେଷ୍ଟ ସବୁ ଯାକ ପକେଇମୁ। ତ ନିଆଁ ଟିକେ ଆମକେ ଲଗାବା ପଡ଼ବା, କାଏଁଯେ ଚୁଲିନେ ରୋଷେଇ କରୁଛୁ ନା, ତ ନିଆଁ ଟିକେ ଲଗାଇବାକୁ ପଡ଼ବା। ଆର୍ ଇ ପେଷ୍ଟ ଯେନ୍ଟା ବନେଇଥିଲୁ ଆମେ ସବୁ ଯାକ ନେଇସିକି ଅଦା ଲସୁନ ପେଷ୍ଟ ବି ସେନେ ମିଶା ହେଇଯାଇଛେ, ସେନେ ଆମେ ପକେଇଦେଲୁ। ତାକେ ତାର ଗ୍ରେଭି ପୁରା ଯେନ୍ତି ଯେ ଅଏଲ ଛାଡ଼ବା, ସେଇ ହିସାବରେ ନେଇସିକି ତାକେ ଫ୍ରାଏ କରବାକୁ ପଡ଼ବା। ବହୁତ ବଢ଼ିଆ ରେସିପିଟା ଏଇଟା, ମାଟି ହାଣ୍ଡିରେ ଛେଲି ମୁଡ୍ ମାଟି ହାଣ୍ଡି, ବହୁତ ବଢ଼ିଆ ଲାଗ୍ବା ରେସିପିଟା। ମସଲା ଟିକେ ଟିକେ ବାସ୍ନା ଦଉଛେ କି ନି, ସେଟା ବି ଦେଖବାକେ ପଡ଼ବା। ଆର୍ ମଝି ମଝିରେ ଆମକେ ନିଆଁଟା ଲଗାବା ପଡ଼ବା। ପୁରା ଅଏଲ ବାହାରଲା ନା, ତ ସେନର୍ ଲାଗି ଆମେ ଟିକେ ଟମାଟୋ ପକେଇଦେମୁ, ପାତଲ ଘଣ୍ଟା ସେନେ ପକେଇଦେମୁ ଆମେ, ଯେନ୍ଟା ଯେ ଆର୍ ମସଲା ଟିକେ ଗ୍ରେଭି ଟିକେ ମୋଟା ହେଇଯିବା ଆରାମସେ। ଆଉ ଶ୍ରୀନୁ ବି ଅଛେ, ମୋକେ ଟିକେ ହେଲ୍ପ କରି ଲାଗୁଛେ, ନିଆଁ ଲଗେଇ ଲାଗୁଛେ ସିଏ ବି। ବହୁତ ବଢ଼ିଆ, ଛୁଆକେ ବି ଟିକେ ଶିଖା ଯାଉଛେ ଏଇଟା କେନ୍ତି କରି କରବା ବୋଲଛେ। ଚା ବାବା ଯାଅ ବୋଲେ ବି ସେ ନାଇଁ ବୋଲଛେ, ବାପା ମୁଇଁ ଶିଖିବି ସବୁ ଯାକ ବୋଲଛେ। ତ ଧନିଆ ପତର ନଡ଼ା, ଧନିଆ ପତର ନଡ଼ା ନେଇକି ବହୁତ କାମ ଦେସି। ଫାର୍ଷ୍ଟରେ ମସଲା ସଙ୍ଗେ ଏକା ଧନିଆ ପତର ନଡ଼ାକେ ଆପଣମାନେ ପକାଇବେ ସେନେ। ଧନିଆ ପତର ନଡ଼ା, ଆର୍ ଧନିଆ ପତର ନଡ଼ା ଲାଗି ଏକା ବହୁତ ବଢ଼ିଆ ଟେଷ୍ଟ ଆଇସି ସେଟା। ତ ଆପଣମାନେ ଦେଖି ଦିଅନ୍, ପାଣି ଟିକେ ଆଡ୍ କରବେ, ଯେନ୍ଟା କି ମସଲା ପାଣି ଆଗରୁ ଥିଲା ନାଇଁ କି, ସେ ମସଲାର ସେଟାକେ ଏକା ପାଣି ଟିକେ ଆଡ୍ କରବେ। ପାଣି ଟିକେ ଆଡ୍ କରବେ ବୋଇଲେ ସବୁ ଯାକ ମିକ୍ସ ହେଇଯିବା, ଗ୍ରେଭିଟା ମୋଟା ହେଇକରି ରହବା, ମସ୍ତ ଲାଗ୍ବା ସେଟା। ଆର୍ ଶ୍ରୀନୁ ଖାଲି ଭାବୁଛେ ଯେ ମୁଇଁ କେନ୍ତି କରି କରବି, ମୁଇଁ ଟିକେ ଘାଣ୍ଟବି ବୋଇଲା। ଶ୍ରୀନୁକେ ଟିକେ ଦିଆ ହେଲା ଏଇଟା, ଶ୍ରୀନୁ ଟିକେ ଘାଣ୍ଟି ଦଉଛେ ତାକେ ପୁରା। ଆର୍ ଯେନ୍ଟା କି ଆମେ ଆଣିଥିଲୁ ମୁଢ଼ି ମାଂସ କଟିଂ ହେଇକରି, ସେଟାକେ ଟିକେ ଧୁଆ ଧୁଇ ଫାର୍ଷ୍ଟ କରିଦେମା ଆମେ ସବୁ ଯାକ। ଭଲ୍ କରି ଟିକେ ଧୋଇବେ, କାଏଁଯେ କି କାଠ ମାନେ ଲାଗିଥିବା, ଭଲସେ ଟିକେ ଧୁଆ ଧୁଇ କରବେ। ଶ୍ରୀନୁ ସବୁ ଯାକ ଶିଖୁଛେ ଏଇନେ। ଆର୍ ଭଲସେ ଟିକେ ଧୁଆ ଧୁଇ କରି ସାରଲା ପରେ ନେଇସିକି ସେନେ ମସଲା ପୁରା ରେଡି ହେଇଯାଇଛେ। ଆର୍ ଆମେ ପକେଇଦେଲୁ ଏଇନେ ନେଇସିକି ମୁଡ୍ ମାଂସକେ, ମୁଡ୍ ମାଂସ, ଛେଲି ମୁଡ୍ ମାଂସଟା ଏଇଟା। ଆର୍ ଭଲସେ ତାକେ ନେଇସିକି ପୁରା ସବୁଆଡେ ମିକ୍ସ କରିଦେମା। ଭଲସେ ମିକ୍ସ କରି ସାରଲା ପରେ ନେଇସିକି ତାକେ ଇ ହିସାବରେ ମିକ୍ସ କରବ ଯେନ୍ତି ସବୁଆଡେ ଆରାମସେ ଏଇଟା ହେଇଯିବା। ସେନା ଆମେ ଆଗରୁ ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ ସବୁ ଯାକ ମିକ୍ସ କରିଥିଲୁ ନା, ସବୁ ଯାକ ଆମକେ କିଛି ମସଲା ପକାବାକେ ନାଇଁ ପଡ଼େ ସେନେ। ଲୁନ୍ ଟିକେ ଖାଲି ପକେଇଦେମା, କାଏଁଯେ କି ଲୁନ୍ ପାଣିରେ ସେଟା ସିଝବା ଯେନ୍ତି ଯେ। ଲୁନ୍ ଟିକେ ଆଡ୍ କରିଦେଲୁ। ଆପଣମାନେ ଆପଣଙ୍କର ସ୍ୱାଦ ଅନୁସାରେ ଏକା ଲୁନ୍ ଟିକେ ପକେଇଦେବେ। ଆଉ ଭଲସେ ନିଆଁ ଲଗେଇ କରି ଆରାମସେ ରଖିଦେବେ, ପୁରା କିଛି ଅସୁବିଧା ନାଇଁ। ଆର୍ ମଝି ମଝିରେ ଦେଖୁଥିବେ ଯେ କେନ୍ ହିସାବରେ ସିଝିଛେ ବୋଲିକରି, ବେଲେ ପୁଡୁଛେ ନା ଲାଗୁଛେ ନା କାଣା ବୋଲିକରି ଟିକେ ଦେଖୁଥିବେ, ଆର୍ ଘାଟି ଦଉଥିବେ ଟିକେ, ମଝି ମଝିରେ ଟିକେ ଘାଟା ଘୁଟି କରୁଥିବେ। ଆଉ ବହୁତ ଭଲ୍ ରେସିପି ଗୋଟେ, ଆପଣମାନେ ଟିକେ ଦେଖନ୍, ପୁରା ମାଟି ହାଣ୍ଡିରେ ରୋଷେଇ ହଉଛେ ସେ ଜିନିଷଟା। ସ୍କିପ୍ ନାଇଁ କରନ୍ ଆପଣମାନେ, ବହୁତ ବଢ଼ିଆ ରେସିପିଟା, ଆପଣମାନେ ଦେଖନ୍ ଇଟା। ଆଉ ପୁରା ରେଡି ହେଇକରି ଅଛେ, ପୁରା ଫ୍ରାଏ ହେଇକରି ଅଛେ। ତ ଆମେ ସିଝବା ଲାଗି ନେଇ ସେ ତାକେ ପାଣି ଟିକେ ଆଡ୍ କରବାକେ ପଡବା ସେନେ। ତ ପାଣି ଟିକେ ଆମେ ନେଇ ସେ କି ପୁରା ଗୋଟେ ଗ୍ଲାସ୍ ପାଣି ଆମେ ଆଡ୍ କରମୁ ଫାର୍ଷ୍ଟରେ ସିଝବା ଲାଗି, କାଏଁଯେ କି ଟିକେ ଚମଡ଼ା ଯଦି ଲାଗିଛେ ମାଟି ହାଣ୍ଡିରେ ସିଝବାଟା ଟିକେ କଷ୍ଟ, ତ ନିଆଁ ଟିକେ ଭଲସେ ଦରକାର। ଆପଣମାନେ ଦେଖୁଛନ୍ କେନ୍ତି ପୁରା ପାଣି ଗରମ ହେଇ କରୁଛେ, ଏନ୍ତି ଗରମ ହେବାର ଅଛେ ସବୁବେଲେ, ଆଉ ପାଣି ବୁବୁଲ ଫୁଟବାର ଅଛେ। ଆରୁ ସେଥିର୍ଲାଗି ପୁରା ଫ୍ରାଏ କରିଦେଇ ସାରଲା ପରେ ନେଇସିକି ଆରାମସେ ପୁରା କଷିଦେମା ପୁରା। ଆର୍ ମଝି ମଝିରେ ତାକେ ବନ୍ଦ କରିଦେଇ କରି ନେଇସିକି ଖୋଲି କରି ଦେଖବାର ଅଛେ ଯେ କେନ୍ ହିସାବରେ ଅଛେ ବୋଲିକରି। ପାଣି ଟିକେ ଆଉ ଟିକେ ଆଡ୍ କର୍ମା, କାଏଁଯେ କି ସିଝବା ନା, ସେଥିର୍ ଲାଗି ଏକା। ମିନିମମ୍ ବି ଘଣ୍ଟେ 1.5 ଘଣ୍ଟା ଲାଗି ଯାଉଛେ ସିଝବା ଲାଗି, 1.5 ଘଣ୍ଟା ଲାଗି ଯାଉଛେ ପୁରା। ମୁଢ଼ି ମାଂସ ପୁରା ଭଲସେ ସିଝବା ଲାଗି ମୁଢ଼ି ମାଂସ 1.5 ଘଣ୍ଟା ଲାଗି ଯାଉଛେ। ଯେନ୍ତି ଯେ ଭଲ୍ ସିଝି ତ ଯାଉଛେ, ବାକି ଚମଡ଼ାଟା ଯେନ୍ତା ଚମଡ଼ା ଅଂଶଟା ନେଇସିକି ନାଇଁ ସିଝବାର୍। ତ ସେନର୍ ଲାଗି ନେଇସିକି ଟିକେ ଭଲସେ ସିଝାବା ଲାଗି ଗୋଟେ 1.5 ଘଣ୍ଟା ବସେଇ ଦେଇଥିବାଟା କିଛି ଅସୁବିଧା ନାଇଁ। ମଝି ମଝିରେ ନିଆଁ ଆମକେ କରବାକେ ପଡ଼ବା ନିଆଁଟା। ଆରୁ କାଏଁଯେ କି ନିଆଁଟା, ନିଆଁ ନା ଆମେ ଗ୍ୟାସରେ ତ ନାଇଁ ରାନ୍ଧବାର୍ ନା। ଆର୍ ପୁରା ରେଡି ହେଇକରି ଅଛେ ଏବେ ଆମର୍ ମୁଢ଼ି ମାଂସ, ମଟନ ମୁଢ଼ି ମାଂସ ପୁରା ରେଡି ହେଇକରି ଅଛେ। ଆର୍ ସେନେ ଟିକେ ଗରମ ମସଲା ଟିକେ ପକେଇ ଦେଇକରି ଧନିଆ ପତର ପକେଇଦେମା, ପୁରା ରେଡି ହେଇଯାଇଛେ ଏବେ। ଆର୍ ଟିକେ ଖାଇ ଦେଖମା ଆମେ କେନ୍ତି ଟେଷ୍ଟ ଲାଗୁଛେ ବୋଲିକରି। ଫାର୍ଷ୍ଟ ଟିକେ ଆମେ ରୋଷେଇ କରୁଛୁ ନା, ସେନର୍ ଲାଗି ଟିକେ ରାନ୍ଧଲାଟା ଟିକେ ଖାଇ ଦେଖମା କେନ୍ତି ଲାଗୁଛେ। ତ ଆପଣମାନକେ ମୁଇଁ ମିଛ୍ କଥା ନାଇଁ କହେ, କେନ୍ତି ଲାଗୁଛେ ସେ ଜିନିଷଟା କହିବି। ବହୁତ ଭଲ୍ ଲାଗୁଛେ କି ନି ସେ ଜିନିଷଟା ଖାଇ ଦେଖସି ମୁଇଁ ଟିକେ ଆଗ। ଟିକେ ଗରମ ଅଛେ, ଟେଷ୍ଟ ଅଛେ, ବାକି ଭଲ୍ ଟେଷ୍ଟ ଅଛେ। ଆର୍ ଭିଡିଓକେ ଦେଖି କରି ଲାଇକ୍ ଗୋଟେ, କମେଣ୍ଟ ଗୋଟେ କରିଦେ।